ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଗୁଟେ ଗୁଟେ କରି ଫଟକା ଛାଡ଼ତେଲ୍ ଯିମା। ଇହାଦେ ତ ଦେଖଲା ଗୁଟେ ରକେଟଟେ, କେନ୍ତା ଉପରକେ ଛୁଟୁଥିଲା ରକେଟଟା। ଇହାଦେ ଗୁଟେ ଫେରି ଡାକମା ଲକ୍ଷ୍ମୀ ବାଣଟେ, ଆସ ତ ଟିକେ ଭରତ। ମୁଇଁ ଦେଖ କେତେ ବୁଠି ହେ, ମୋରଠୁ ବି ମନୁଷଟା ଆଉ ବୁଠି, ଦେଖି ପାରୁଥିବେ ତ। ଇ ବୋଇଲେ ଆମେ ପତି ପତ୍ନୀ ବଢ଼ିଆ ଖୁସରେ ଅଛୁ ଆଜ୍ଞା ବୋଇଲେ, ଦିନେ ଘରକେ ଗଲି ବେଲକେ ଗାଏଲ ହଉଛନ୍, ଗାଏଲ ହଉଛନ୍, ଆଉ ସେ କେତନି କେତେ ଡେଙ୍ଗ ପୁରା ତାକର ପୁରୁଷେନୁ ବି ଅତକା ଯାହାକେ ବିହା ହେଇଛନ୍ ଇ ମନୁଷଟା। ବୋଲେ ସେ ପଲଉଛନ୍ ବେଲକେ ଇ ଷ୍ଟୁଲ ଗୁଟେ ଧରିକରି କୁଦଉଛନ୍। ମୁଇଁ ଷ୍ଟୁଲ ଥି ପିଟବେ କେଗା ବୋଲଛେଁ। ପାସ୍କେ ଗଲି ବେଲକେ ସେ ଯେନ୍ ଅଟକି ନେଲେ କି ମତେ ଦେଖି ନେଲେ କି ନା ଅଟକି ନେବେ କେ ବଗା ସେନ୍ତା। ଅଟକି ନେଲେ କି ଇ ଆସିକରି ଷ୍ଟୁଲକେ ଥୁଇ ନେଲେ, ଷ୍ଟୁଲ ପୁରା ଠିଆ ହେଇକି ଗାଲ ଚଟକନେ ଦେଇନେଲି। ଇଟା ତାର ମାନେ ଗାଲ ପିଟବାର ଲାଗି ଷ୍ଟୁଲ ନୁରୁଛନ୍। ଲ ପାଇ ପାରଲେ ତ, ଲ ପାଇ ପାରଲେ ତ ମନୁଷଟା। ତ ଏଜ୍ ତାହାକୁ ପାଇଛୁଁ ଆପଣ ଦେଖୁନ୍, ଜଣେକେ ନୁହେଁ ଡଖା ହେବାର ତେଲ୍, ଘିଚି ବସଲେନ ପେନ୍। ତୁମେ ଖରାପ ବୋଲ କି ହୁଏନ୍, ପିସି ତ ବୋଲୁଛନ୍ ପେନ୍। କେନ୍ତା ବୋଲେ ପୁଲିସିଆ ଲୋକ୍ ଆନିକିନି, ପୁଲିସ ଲୋକର କଥା ତ ଜାନୁଛନ୍। ସେ ପେନ୍ ପିସନ୍ ନହେଲେ ପେନ୍ ପିଆସନ୍। ଇ ଦୁହି କବାରଟା ସେ ବଢ଼ିଆ ଶିଖିଛନ୍। ସିଧା ଟିକେ ଆଗକେ ଆସୁନ୍ ତ ଆଜ୍ଞା। ଦେଖୁଛନ୍, ମୁଇଁ ତାକର ଅଧା ଦୂର ତ କହୁଥିମି, ତାଲଗଛ ମିତାଲ ଅଛନ୍ ମନୁଷଟା, ପୋଲିସ କବି। ଇ ମନୁଷଟା ବୋଇଲେ ଆମେ ପତି ପତ୍ନୀ କେତନି ଖୁସରେ ଅଛୁଁ ଆଜ୍ଞା, କେନ୍ତା ବୋଇଲେ ଆମରଟା ଲଭ୍ ମ୍ୟାରେଜ୍ ତ ବୋଇଲେ। ଘରକେ ଗଲି, ଘରକେ ଗଲି ବେଲକେ କାଣା କରୁଛନ୍, ସେ ଭୁଆସେନ୍ ଇ ତାକୁ ବେଲା ବାଡ଼ି ଖପଡ଼ଉଛନ୍, ଖପଡ଼ଉଛନ୍ ବେଲକେ ଇ ଝୁକଉଛନ୍। ଇ ବୁଆ ଇଟା ପରେ ତୁମେ ଖୁସରେ ଅଛ ବେଲେ ଆଜ୍ଞା ବୋଇଲେ, ଏନ୍ତା ନୁହେଁ ସେ ଆଜ୍ଞା, ତୁମେ କବିଟେ ହେଇକରି ନା ବୁଝବାର୍ ବୋଇଲେ, କାଣା ହେ ବୋଇଲେ। ଦେଖ, ଡେଲି ଆମେ ଦୁହି ପତି ପତ୍ନୀ ଗାଏଲ ହଉଛୁଁ। ହେ ସବୁଦିନ ମତେ ବେଲା ବାଡ଼ିଟା ଖପଡ଼ଉଛେ, ବେଲା ବାଡ଼ି ଯଦି ପେଇଗଲା, ତାପନେ ଖୁସ୍ ହେ, ଯଦି ନା ପେଲା, ମୁଇଁ ଖୁସ୍ ହେ ବୋଇଲେ। ଏନ୍ତା ଦୁହେଁ ଖୁସରେ ଅଛୁ ବୋଇଛନ୍। ତ ଏଜ୍ ଯେହେତୁ ଏତ୍କି ଖୁସ୍ ଥିଲା ଲୋକକୁ, ଏଜ୍ ସେ ପୋଲିସକେ ପାଇଛୁଁ, ଗୁଟେ ଜୋରଦାର ତାଲି ଦେଇକରି ସ୍ୱାଗତ କର୍ମା ପୋଲିସ କବି ରଞ୍ଜିତ ପ୍ରଧାନ ଆଜ୍ଞାକୁ। ହେଲେ ମୁଇଁ ନୁ ଗୁଟେ କଥା କହେମି, ସବୁଠାନୁ ବଢ଼ିଆ ଯେ କୁଟୁଛନ୍ ପୁଡ଼ିଆ, ସବୁଠାନୁ ବଢ଼ିଆ ଯେ କୁଟୁଛନ୍ ପୁଡ଼ିଆ, ଫଟଫଟି ଥି ଯାଉଥିବୁ, ପୁଚୁର ପୁଚୁର ଥୁକୁଥିବୁ, ପଛାଡୁ ଯେ ଆସୁଥିବା, ତାର ଦିହେ ଥୁକୁ ଲଟକୁଥିବା, ଛିନା ଚକା ଦେଖି ଦେଖି କାଠି କରଥି ଦେ ଥୁକି। ଲାଲ କରୁଥିବୁ ସବୁଆଡ଼େ, କଥା କହୁଥିବୁ ଆଡ଼େ ଠାଡ଼େ। କି ସୁନ୍ଦର ହେବ କ୍ୟାନ୍ସର ବେମାର, ଘରେ ସାରି ନେବା ଅଡ଼ିଆ, ସବୁଠାନୁ ବଢ଼ିଆ, ଭାଇ ଯେ କୁଟୁଛନ୍ ପୁଡ଼ିଆ, ଯେ କୁଟୁଛନ୍ ପୁଡ଼ିଆ, ଯେ କୁଟୁଛନ୍ ପୁଡ଼ିଆ। ରୋଜ ଖାଇଲେ ରଜନୀଗନ୍ଧା, ଡାକ୍ତରଖାନା ନାଇଁ ହୁଏ ମାନ୍ଦା। ରୋଜ ଖାଇଲେ ରଜନୀଗନ୍ଧା, ଡାକ୍ତରଖାନା ନାଇଁ ହୁଏ ମାନ୍ଦା। ଖାଏମା ଯଦି ଗୁଟକା ସଫଲ, ଭଲ୍ କରି ହେବା ଜୀବନ ବିଫଲ। ବେମାରତ ପଡ଼ବା ଠିକ୍ ନଜର, ଯେ ଖାଉଛେ ଭାଇ ସିଗ୍ନେଚର। ବେମାରତ ପଡ଼ବା ଠିକ୍ ନଜର, ଯେ ଖାଉଛେ ଭାଇ ସିଗ୍ନେଚର। ଘି, ଗୁରସ୍, ନଡ଼ିଆ ଖାଏଲେ କିଛି ନାଇନ ଭାଇ ବଢ଼ିଆ, ସବୁଠାନୁ ବଢ଼ିଆ। ସେଥିର୍ ଲାଗି ତ ଯେ ଖାଉଛନ୍ ପୁଡ଼ିଆ, ଯେ ଖାଉଛନ୍ ପୁଡ଼ିଆ, ଯେ ଖାଉଛନ୍ ପୁଡ଼ିଆ। ଇ ଜଙ୍ଗଲ ଶିକାର ଜୀବ୍ ବନବା, ସୋର୍ କରୁନ୍। ଇ ଜଙ୍ଗଲ ଶିକାର ଜୀବ୍ ବନବା, ଧନ ସମ୍ପଦ ସବୁ ସାରି ନେବା। ଇ ଜଙ୍ଗଲ ଶିକାର ଜୀବ୍ ବନବା, ଧନ ସମ୍ପଦ ସବୁ ସାରି ନେବା, ଭାତ ରୁଟି ଦେବୁ ଛାଡ଼ି, ଜୀବନ ଯିବା ରଡ଼ି ରଡ଼ି, କିଛି ଲାଭ ନାଇଁ। କି ସୁନ୍ଦର କୁଟୁମ ପାଇବେ ଦୁଃଖ, ଆମେ ପାଏମା ସରଗ ସୁଖ। କି ସୁନ୍ଦର କୁଟୁମ ପାଇବେ ଦୁଃଖ, ଆମେ ପାଏମା ସରଗ ସୁଖ। ଆମେ ଯଦି ଜୁଆନି, ସୁଠି, ମରିଚ ଯଦି ଖାଇ ପାରତା, ସୋର୍ କରୁଁ, ସେ ପୁଡ଼ିଆର ବଦଲା ଯଦି ଆମେ ଖାଇ ପାରତା, ଜୁଆନି, ସୁଠି, ମରିଚ ସବୁଠାନୁ ହେତା ବଢ଼ିଆ। ସେଥିର୍ ଲାଗି ମୁଇଁ ସମକୁ ମାରୁଛେଁ ମୁଡ଼ିଆ, ଛାଡ଼ି ନଉ ଗୁଟକା ପୁଡ଼ିଆ, ଛାଡ଼ି ନଉ ଗୁଟକା ପୁଡ଼ିଆ ଭାଇ, ଛାଡ଼ି ନଉ ଗୁଟକା ପୁଡ଼ିଆ, ଛାଡ଼ି ନଉ ଗୁଟକା ପୁଡ଼ିଆ। ତ ଆସୁନ୍, ଇହାଦେ ତ ଚାଷୀ କବି ଯେନ୍ଟା ଦେଖୁଛନ୍, କେତେ ଭାଇରାଲ ହଉଛନ୍, ଆପଣମାନେ ମୋବାଇଲ ମାନ କହୁଥିଲେ କେଁ? କନା ଦେଓ, ବୋଇଲେ ମୁଇଁ ତୁନ୍ ନା ଫୁଟେ। ଓହୋ, ତୁନ୍ ନା ଫୁଟନ୍, କେନ୍ତେ କରି କବିତା କହେବେ ଇହାଦେ ଶୁନମା। ଶଙ୍କର କଥା ଯେହେତୁ କହୁଛେଁ, ତାକର କଥା ପତେ ବି କହେମି ନାଇଁ। ଇ ମନୁଷଟା ଆଗୋ ବେଡ଼ା ନ ଥିଲେ, ଇହାଦେ ବେଡ଼ା ଅଛନ୍। ଆଗୋ କେଡ଼େ ନି ଜାନବାର ଥିଲେ। କେଢ଼ନି ଜାନବାର ଥିଲେ ବେଲକେ ଆମର୍ ଘରକେ ଦିନେ ଆଇଛନ୍। ଆମର୍ ଘରକେ ଦିନେ ଆଇଛନ୍ ବେଲକେ ସେ ତଲେ ବସି ନାଇଁ ପାରୁନ୍, ପେଟ୍ ବଡ଼ ହେଇଯାଇଛେ ବୋଲି ଆମେ କାଣା କରିଛୁଁ, ବ୍ରେଞ୍ଚ ଟେବୁଲ୍ ଥି ଖାଉଛୁଁ। ବୋଇଲେ ଇ ମନୁଷଟା କାଣା କରୁଛନ୍, ସେ ଟେବୁଲ୍ ଥି ବସିଛନ୍ ଓ ଚୌକି ଥି ଥୁଇ ନେଇଛନ୍ ଭାତକେ ଓ ଲପେଇ ଲପେଇ ଖାଉଛନ୍। କେନ୍ତା କରୁଛ ହୋ ବୋଇଲେ, ତୁମେ କାଁ ଜାନ ହୋ, ଆମେ ପରେ ଚାଷୀବାସୀ ଲୋକ୍, ଆମେ ପିଢ଼ା ଥି ବସସୁଁ ଓ ଡେଙ୍ଗ୍ ହେସୁଁ ଓ ତଲକେ ଲହପେଇ କରି ଖାଏସୁଁ। ଯେନ୍ତା କି ଇହାଦେ ସୋର୍ କର ସଭେ ବଫେ ଖାଇଲେନ, ବଫେ ଭୁଜି ଯେନ୍ ଖାଉଛନ୍, ହେଟା କାଣା ମୁନୁଷ୍ ଆନ୍? ଯେନ୍ ମାନେ ମୁନୁଷ୍ ଆନ୍, ସଭେ ଆମେ ବିହା ମାନକୁ ଡାକିଥିସୁଁ ଯେ, ଏ ଦଦା ବସଲୁ ନ କେଁ, ଏ କକା ବସଲୁ ନ କେଁ, ଏ ମାମୁ ବସଲୁ ନ କେଁ ବୋଲସୁଁ। ଯେନ୍ତା କି ଆମର୍ ରାନୀ ଭିକ୍ଟୋରିଆ ପୃଥିବୀର୍ ବଡ଼ ଥିଲା, ସେ ଟାଇମ୍କେ ଗୁଟେ ଭୁଜିଟେ ଦେଇଥିଲା। ଭୁଜିଟେ ଦେଇଥିଲା ବେଲକେ ଯେତ୍କି ଲୁକର୍ ଖାଇବାର୍ ଲାଗି ରେଡି କରିଛେ, ସେତ୍କି ଲୁକର୍ ଜାଗା ବି ତ, ଯେତ୍କି ଲୁକର୍ ସାମାନ ଅଛେ, ତିନ୍ ଗୁଣ ଲୋକ୍ ହେଇଯାଇଛନ୍। ଦେଖଲେ ଯେ ଯେତ୍କି ଲୋକ୍ ଡାକିଛେ, ଆଉ ଏତ୍କା ଖାନା କେନୁ ମିଲବା? କି ଖାନା ବି ଭେଲ୍ ବନେଇ ନେବେ, ଜାଗା ଆଉ କେନ୍ତା କରବେ? ଇ ବୋଇଲେ, ଇ ସମକୁ ମୁନୁଷ୍ ବୋଲି ଡାକିଥିଲି, ପଶୁ ମିତାଲ, ଯେନ୍ତା କି ଥିର୍ ଠୁକେ ଦେଲେ କୁକୁର ଟଙ୍ଗ ଟାଙ୍ଗ ହେଇକରି ଉଠସି, ପୁଆଲ ମୁଠେ ଦେଲେ ଯେନ୍ତା ବଲଦ ଟଙ୍ଗ ଟାଙ୍ଗ ହେଇ ଉଠସି, ହେନ୍ତା ଇତାକୁ ବସେଇ କରି ଖାନା ନା ଦିଅ, ଠାଡ଼େ ଠାଡ଼େ ଖାନା ଦିଅ ବୋଇଲେ। ତ ଠାଡ଼େ ଠାଡ଼େ ଯେନ୍ ନିମକେ ଦେଇନେଲେ ଖାନା, ବଡ଼ ଲୋକକୁ ଆମେ ସଭେ ଅନୁକରଣ କରୁଛୁଁ। ବଡ଼ ଲୋକକୁ ଅନୁକରଣ କଲେ ବଡ଼ ଲୋକ ଯେନ୍ତା କରବେ, ଆମର ଭାରତୀୟ ସଂସ୍କୃତି, ଓଡ଼ିଶାର ସଂସ୍କୃତି ପରମ୍ପରାକେ ଛାଡ଼ି ନେଇକରି ଆମେ ବିଦେଶୀ ସଂସ୍କୃତିକେ ଯେନ୍ତା ଅପନଉଛୁଁ, ହେନ୍ତା ବଡ଼ ଲୋକ ଠାଡ଼େ ଖାନା ଦେସନ୍ ବୋଲିକରି ଆମେ ଇହାଦେ ସଭେ ଠାଡ଼େ ଖାନା ଦଉଛୁଁ। ଏ କି ନୁହେଁ? ଯଦି ଇ କଥା ସତ୍ ହେ, ଗୁଟେ ଜୋରଦାର ତାଲି ହଉ। ତ ଇ ମୁନୁଷଟା ଠିକ୍ ସେନ୍ତା ମତେ ବୋଇଲେ, ବେଡ଼ା ମୁଇଁ ନୁହେଁ ସେ, ବେଡ଼ା ତୁମେ ମାନେ ଓ। ଆମେ ଯେନ୍ ବସ୍ମା, ମାକେ ସମ୍ମାନ, ଯେନ୍ତା ମା ବୋଲୁଛୁଁ ଆମେ ଲକ୍ଷ୍ମୀକେ, ଲକ୍ଷ୍ମୀ ମାକେ ସମ୍ମାନ ଦେଇକରି ମୁଡ଼କେ ଗାଡ଼ି କରି ଆମେ ଖାଇବାର କଥା। ତୁମେ ତ ମୁଡ଼କେ ଡେରି କରି, ଛାତିକେ ଡେରି କରି ତୁମେ ଖାଉଛ। ଆଗୋ ସୋର୍ କର, ଯେନ୍ ଟାଇମ୍କେ ଘର ଦୁଆର ମାନେ ଥିଲା, 6 ଫୁଟିଆ, 7 ଫୁଟିଆ, 8 ଫୁଟିଆ ଲୋକ୍ ଥିଲେ, କିନ୍ତୁ 5 ଫୁଟିଆ, 4 ଫୁଟିଆ ଦୁଆରବନ୍ଧ ଥିଲା। ଲୋକ୍ ମୁଡ଼କେ ଗାଡ଼ି କରି ଘରକେ ସମ୍ମାନ ଦେଇକରି ଢୁକୁଥିଲେ। ଇହାଦେ 4 ଫୁଟିଆ ମୁନୁଷ ହେଲେ ଯେ ଯାହାକେ ଦେଖବ 8 ଫୁଟିଆ ଦୁଆରବନ୍ଧ ଲଗେଇ କରି ଛାତିକେ ଡେରି କରି ଚାଲୁଛନ୍। ଆମେ ହେ ବତିଆ ବେଡ଼ା ନୁହେଁ ସେ ଭାଇ, ଆମେ ଚାଷୀ ହଉଁ, ଚାଷୀ ବାସି ଖାଇକରି ବଞ୍ଚି ପାରସି। ସେଥିର୍ ଲାଗି କବି ଲେଖି ନେଇଛନ୍, ଚାଷ କାମ ଯାହାର କେଡ଼େ ସୁଖ ତାହାର। ସେ ନେ ଲେଖି ନେଇ ଯେ ଟଙ୍କା କେତନି କେତେ ହେବା, ଆକାଶେ ଉଡ଼ବ, ବେମାରେ ସେମାରେ ପଡ଼ବ, ଇଟା ନେ ଲେଖି। ଆମେ ଯେତ୍କି ଚାଷ କାମ କରସୁଁ, ଆମର୍ ଦିହି ମୁଡ଼ ହେତ୍କି ଫ୍ରି ରହେସି, ବ୍ୟାୟାମ କରା ନାଇଁ ଲାଗେ, ଆମକୁ ବେମାର ଜହ ଆକ୍ରମଣ କରି ନାଇଁ କରେ। ସେଥିର୍ ଲାଗି କବି ଲେଖିଛନ୍, ଚାଷ କାମ ଯାହାର କେଡ଼େ ସୁଖ ତାହାର, ସେ ଚାଷୀ ମୁଇଁ ବୋଲିଛନ୍। ଆର୍ ସେ ଚାଷୀ କବିକୁ ଆଜ୍ ପାଇଛୁଁ, ଗୁଟେ ଜୋରଦାର ତାଲି ଦେଇକରି ସ୍ୱାଗତ କର୍ମା ଆମର୍ ନିର୍ମଳ ନାୟକ ଆଜ୍ଞାକୁ। ଶୁନଲେ ତ ଗୁରୁ ପାର୍ଟିର କଥାଟା, ସେ ଯେନ୍ଟା ତାକର ଦିହେଁ ଘଟି ଯାଇଛେ, କିନ୍ତୁ ଫୋନ୍ କଲ କି ନି ଭାଇ? ମ୍ୟାଡମକେ ଫୋନ୍ କରମି ବୋଲୁଥିଲି, ଫୋନ୍ କଲେ ନା ତ, ଉଠାଲେ ତ? ହଁ, ଠିକ୍ ଅଛେ। ବୋଇଲେ ଇହାଦେ ଦେବେନ୍ଦ୍ର ଆଜ୍ଞା। ଆଜ୍ଞା। ସେ ଜଣେ କହୁଥିଲେ ବିହା ଭୋଜି ଟିକେ କହୁନ୍ତୁ ବୋଲି। ଓ, ବିହା ଭୋଜି। ଠିକ୍ ଅଛେ, କହେମା। କିନ୍ତୁ ଚାପେ ସଙ୍କଟଟା ସରିଯାଉ। ଆମେ ତ ସବୁଥର ଆସିକରି କହୁଛୁ, କିନ୍ତୁ ସଙ୍କଟଟା ଚାପେ ସରୁ, ମୁଇଁ ଦୁଇ ତିନିଟା ଫେର୍ ନୂଆଟା କହେମି ବୋଲୁଥିଲି, ହେଟା ବି କହେମି, ନୂଆଟା ବି କହେମି। ତ ଇଟା ମୁଇଁ ଇହାଦେ ଡାକମି ଆପଣଙ୍କୁ, ଆସନ୍ତୁ ତ ଟିକେ, ଆସନ୍ତୁ। ମତେ ଯେହେତୁ କହୁନ୍ ବୋଲଛନ୍, ଆପଣ ଆସନ୍ତୁ। ଦେଖରେ, ମତେ ମାଇଲାନି। ଇନକେ କୁକୁର ମିଟିଂ ରେ ପିଲେ ଦେଖ, କୁକୁର ମିଟିଂ ବୋଇଲେ। ନବୀନ ଓ ମୋଦି ଯଦି ଇନକେ ଦେଖି ଆଏତେ, ଭଟଲି ଦଧିବାମନ ଧାମକେ, କେନ୍ତା ଆଏତେ ଓ କାଣା କାଣା ଦେଖତେ, କାଁ କେନ୍ତା ବୋଲତେ, ଟିକେ କହୁନ୍ ତ। ଏ ହେବାଟା ଯେ ନବୀନ ମୋଦି ବି କହେମି। ହଁ। ଇନ ମା ମାନଙ୍କର କଥା ଟିକେ କହେମି, କେଁ ବୋଲଛେ? ମା ମାନଙ୍କରଟା? ହଁ। ମାସି ମାନଙ୍କରଟା ନାଇଁ? ନାଇଁ। ମାସି ଘରକେ ତ ଯାଇଛ ମହାପୁରୁ, ମାସି ଘରଟା କେନ୍ତା ନାଇଁ କହେବ? ନାଇଁ, ନାଇଁ, ମା ମାନ, ମାଉସୀ ଘରେ ମହାପୁରୁ ଅଛନ୍, ଗାଏଲ୍ ଦେବେ ନାଇଁ? ଓ, ହେନ୍ତା କେଁ? ବୋଇଲେ କହୁନ୍। ମା ମାନଙ୍କର ଗୁଟେ ଜିନିଷଟେ କହେମି, ତାରପରେ ଫେର୍ ନରେନ୍ଦ୍ର ମୋଦି ଆଉ ନବୀନର ବି କହେମି। ଇଟା ବେଶୀ କରି ସେ ନରସିଂହ କାକା ବି ଯେନ୍ ଥିଲେ, ସେ ଇଟା କହେବ ବୋଲିକରି ମତେ କେତନି ବେଲୁ ଫୋନ୍ ବି କଲେନ, ଟିକେ ଯାଇ ଦଉଁ। କେନ୍ଟା କି? ନରେନ୍ଦ୍ର ମୋଦିଟା।